ଜୟ ଶ୍ରୀ ମହାକାଲ guys, welcome back to my YouTube vlog. ଆର୍ ଦେଖି ପାରୁଥିବ, ଆମେ ଅଛୁ ନୂଆପଡ଼ା ରେଲୱେ ଷ୍ଟେସନ ତି। ଆମେ ଯିମୁ ହରିଶଙ୍କର ନୁ ନରସିଂହନାଥ, ପହଲା ତ ଉମାକାନ୍ତର ପ୍ରୋଗ୍ରାମ ଦେଖିଦେମୁ। ଏଟା ଆମର ଗୋବିନ୍ଦ ପାର୍ଟନର। ଆରେ ବାବା! ଏଟା ଆମେ ଉତରିଛୁ ହରିଶଙ୍କର ରେଲୱେ ଷ୍ଟେସନ ଥି। ଓ ଆମର ବିଶ୍ୱଜିତ ଭଞ୍ଜା ଆସୁଛେ। हैं? ये क्या हो गया? ये क्या सुन रहा हूँ मैं? ଆର୍ ସବ୍ ଗାଁଡ଼ ମରା ହେଇକରି ଇଛନ୍ ଯିମୁ ଭିଡ଼ ବେଲେ ଦେଖି ପାରୁଥିବ। ये गड़बड़ है बाबा। ଝାଡ଼ଖଣ୍ଡ ନୁ ମ୍ୟାଜିକ୍ ଗୁଟେ ଆଜି ଯାଉଥିଲୁ ବେଲେ ଏଇଟା ଲାଠୋର ଗେଟ୍ ପଡ଼ିଥିଲା ବେଲେ କେନ୍ ହିସାବେ ନା ଭିଡ଼ ଅଛେ ଦେଖ। ଆମକେ ଗାଡ଼ି ପାର୍କ କରବାକେ ବି 10 ମିନିଟ୍ ଲାଗି ଯାଇଥିଲା। ଆର୍ ଆମେ ମ୍ୟାଜିକ୍ ଏଥିର୍ଲାଗି ଭଡ଼ା କରିଥିଲୁ କି ଆମକେ ବାଟେ ମାଲ୍ ଘିନବା। ଯେନ୍ ହିସାବେ ଭିଡ଼ ହଉଛେ ଯେ ଇଟା ନି କହନା। ଗଲା ବେଲେ ଦେଖିଛ କି ନି କେତେ ଭିଡ଼, ଗଦା ଗଦା, ଘିନଲେ ଗଦେଇ ହେଇଛନ୍। बात ये बात है। अरे सर, क्या ଭିଡ଼ ଦେଖି ପାରବ କେନ୍ତା ଅଛେ ଯେ, ଏଟା ଆମେ ହରିଶଙ୍କର ନେ ଅଛୁଁ। देख सकते हैं गाइस, हम लोग नरसिंहनाथ आ गए हैं, जो कि यहाँ पर हमारा एक ड्रीम था बोला। ପାନି ଆସ୍ ତିର୍ତାଲି ବେଲେ ଖାନା ଟିକେ ଖାଇଦେମୁ ବନୁ। ଆର୍ ଯେନ୍ତା ଆସ୍ନୁ ଇ ବାଟ୍କେ ନି କହନା ଆର୍ ବେ ଗୁଲଗୁଲା, ଯେନ୍ ହୋଟେଲ୍ କେ ଯିବୁ ସାଲା ପହଁରବୁ କି ଖାଇବୁ ଯେ ହେତିନେ କିଛି ଜନା ନି ପଡୁଥି। ଉମା ଆସ୍ଲା କେ ଯେନ୍ ପ୍ରକାରର ଭିଡ଼, ଭିଡ଼ ସମ୍ଭଲେଇ ନି ପାରି କରି ତିନ୍ ଥର ଲାଠି ଚାର୍ଜ ହେଇଗଲା। ଆମେ ଚଘିଥିନୁ ହରିଶଙ୍କର ବାଟୁ, ରାଏତ୍ ହେଇଯାଇଥିଲା ନା, ରାତି ତ ଭିଡିଓ ନି ବନେଇ, ହେଲେ ଦିନ୍ ବେଲେ ଭିଡିଓ ବନଉଛେ। କେନ୍ତା ନରସିଂହନାଥ ନୁ ଉତରଲା ବେଲେ ହେଇଛେ ଦେଖ ଖାଲି। बड़ा हरामी हो बेटा। ହେବା, ହେବା। Идём дальше. ସତ୍ କହେମି ବେଲେ ଆମେ ଦୁଇଟା ମାଲ୍ ଚକ୍କର ଥି ଭିଡିଓ ନି ବନେଇ, ରାତି ନେ ଉତରୁଥିଲୁ ହେମାନକର୍ ସାଙ୍ଗେ ତ ଗୁଟେ ମଜା ହି ଅଲଗ୍ ଥିସି। अभी मजा आएगा ना भिड़ू। ଆର୍ ବଉଆ ଡେଢ଼ ସାଣା ବନି କରି ଆଗ ଉତରି ଦେମି ଭାବୁଥିଲା, ପଖାନ ଭିତରେ ଗୋଡ଼ ସଟକି ଯେ କେନ୍ତା ହଉଛେ ଯେ ଦେଖ ଖାଲି। ବଡ଼ା ଗୁଲଗୁଲା ହେଇକରି ବାହାରଲା ରେ। ଆସଛନ୍ କି ନି ଆସବାର୍ ନା, ଉପରେ ସଟକି ଯାଇଛେ। ଆର୍ ଆମେ ପହଞ୍ଚି ଗନୁ ନରସିଂହନାଥ କେ। ଆର୍ ଯେନ୍ ହିସାବରେ ଭିଡ଼ ହେଇଥିଲା ଗୁଟେ ଅଲଗ ଲେଭେଲର, ଆଉ ଇ ବୁଲୁଥିଲା ମାଲ ଚକ୍କର ଥି ପଛେ ପଛେ। कौन हैं ये लोग? कहाँ से आते हैं ये? ଆଗ ଆଗ ସିଗ୍ନାଲ ଯୋଉ ତମେ ନି ଦେଖବାର୍। ଯିମା।